ବାବା, ବାବା, ମୋର୍ ଚଡ଼ି କିଏ ନେଇଗଲା? ମୁଇଁ କାଣା ପିନ୍ଧମି? ଟିକେ କାହିଁ ହଉଛୁ ତୁଇ? ମୋର୍ ମାଇଝି ଦେଖଲେ ପିଟବା, ପଳା। କାଣା ପିଟବା? ମତେ ପ୍ୟାଣ୍ଟ ଖଣ୍ଡେ ଦେ ଯିମି, ନାହେଲେ ନାଇଁ ଯାଏ। ପ୍ୟାଣ୍ଟ ଖଣ୍ଡେ ଦେବୁ ତ ଯିମି, ନାହେଲେ ନାଇଁ ଯାଏ, କହୁଛେ ନାଇଁ ଯାଏ ନାହେଲେ। ପ୍ୟାଣ୍ଟ ଖଣ୍ଡେ ଦେ ମତେ ହାଦେ। ତୋତେ ପ୍ୟାଣ୍ଟ କେନୁ ଦେମି ହାଦେ? ଏ ଶୁନ୍, ଇ ପଛାଡ଼େ ଟିକେ ପଲା, ତୋତେ କିଏ ନାଇଁ ଦେଖ। ନାହେଲେ ମୋର୍ ଝି ମୋର୍ ମାଇଝି ହେଲେ ରେସ୍ ପିଟବେ ତୋତେ କହୁଛେ ମୁଇଁ। ପୁରା ସାଫ୍ କଥା କହି ଦଉଛେ ମୁଇଁ। ଏ ଶୁନ୍, ମୋର୍ ଆଗରେ ତୁଇ ଏନ୍ତା କେବେ ଠିଆ ନେବୁ। କେନ୍ତା ଦିଛେ ତ? ଶଲାର ଗତି ଦେଖ ତ କେନ୍ତା ଦିଛେ ଯେ। ଏ ଶୁନ୍, ତୋର୍ ଫଟୋ ଟିକେ ଘିଚୁଛେ ବୋ, ମୋର୍ ଝି ନିକେ ପଠାମି ହ୍ୱାଟ୍ସଆପରେ। ମୋର୍ ଝି ଦେଖିଲେ ତୋତେ ପ୍ୟାଣ୍ଟ ଦେବା। ସତ୍ କହୁଛୁ କାଁ ବୋ? ପୁରା ଦେବା ରେ, ତୁଇ କାଏଁ ଚିନ୍ତା କରୁଛୁ ରେ? ନାଇଁ ଦେଲା ରେ, ନାଇଁ ଦେଲା। ମୋର୍ ଇଜ୍ଜତର ନ୍ୟୁଜ୍‌କେ ଭାଇରାଲ କରବୁ କେରେ? ମତେ ମାରବୁ କେରେ ତୁଇ? ହେନ୍ତା ନାଇଁ ବାପୁ, ମୁଇଁ ତୋତେ ପ୍ୟାଣ୍ଟ ଦେମି ବୋ। କାଏଁ ଚିନ୍ତା କରୁଛୁ ବୋ? ମୋର୍ ଝି ଅଛେ ତୋତେ ପ୍ୟାଣ୍ଟ ଦେବାର୍ ଲାଗି ବୋ। ବେଲେ ମିଲବା ସିନା ଗା? ହଁ ବୋ। ଜାନିଛୁ ବୋ, ମୋର୍ ଦିମାଗ ବହୁତ ଅଛେ ବୋ। ମୋର୍ ଝି ଖାଲି ଆସୁ ଦେଖବୁ। ନାଇଁ ହେଲେ ତାର୍ ହ୍ୱାଟ୍ସଆପରେ ଫଟୋ ପଠେଇନେମା ବୋ ତୋରଟା ଗୁଟେ। ପକ୍କା ପ୍ୟାଣ୍ଟ ମିଲବା ଜାନିଛୁ ତ। ହେନ୍ତା ବେଲେ ଘିଚ୍ ଫଟୋ, କାଣା ଦେଖଲୁ ହେନ୍ତା ଯାଏ ପୁରା ଫଟିକ୍ ଆସୁଥିବା, ଘିଚ୍ ଫଟୋ ଗୁଟେ ଘିଚ୍ ମୋର୍, ହେନ୍ତା ପୁରା ପେନ୍ କିଲର ଆସୁଥିବା ଗୁଟେ ଘିଚ୍। ହେ ବୋ, ଏ, ହଲଚଲ ନ ହ, ହଲଚଲ ହେଲା ଫଟୋ କ୍ଲିୟର ନା ଆସେ। ଜାନିଛୁ ତ, ପୁରା ସିଧା ଠିଆ ରହ। ହଁ, ଠିଆ ରହୁଛେ, ଠିଆ ରହୁଛେ। କେନ୍ତା ହେଇଛେ ଟିକେ ଦେଖ।